ଆଉ ମହାଲକ୍ଷ୍ମୀରେ ଗୁଟେ ମତେ ଭଲ୍ ଲାଗ୍ସି। ଦେଖୁନ୍, ମୋର୍ ଦୀପରେ କେନ୍ତା ଫୁଲ୍ ଫୁଟ୍ଲା ଲେଖା ହେଇଛେ, ମାନେ ଦେଖୁନ୍ ଦେ। ତ ଇଟା ମୁଇଁ ଫୁଲ୍ ପ୍ରସାଦ, ଫଲ୍ ମୂଲ୍ କରିକରି ପାଏନ୍। ନମସ୍ତେ ତୁ ମହାମାୟେ ଶ୍ରୀପୀଠ ସୁରପୂଜିତେ, ଶଙ୍ଖ ଚକ୍ର ଗଦା ହସ୍ତେ ମହାଲକ୍ଷ୍ମୀ ନମସ୍ତୁତେ। ନମସ୍ତେ ଗରୁଡ଼ାରୂଢ଼େ କୁଳାସୁରଭୟଙ୍କରୀ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ହରି ଓମ୍, ଜୟ ମା ସମଲେଇ, ଜୟ ମା ଲକ୍ଷ୍ମୀ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ, ଖୁସ୍ ଥିବେ। ଆମେ ଫିର୍ ଭଲ୍ ଅଛୁଁ, ଖୁସ୍ ଅଛୁଁ। ତ ଆଜକା ହେଇଗଲା 4 ନମ୍ବର ପାଲି, ମାଣବସା ଗୁରୁବାର। ତ ମୁଇଁ ଇଟା ଦେଖୁନ୍ ପୁରା 4:30, 5, 4:30 ଉପରେ ହେଇଥିଲାନ ଉଠଲି ଆଜକା। ତ ଉଠି ଉଠା କରି ଇଟା 5:15 କେତେ ହେଇଗଲାନ। 5, 5:30 ଆଡ଼କେ ହେଲାନ, ମୁଇଁ 5:15କେ ଗାଧି ଯାଇଛେନ। ତ ଇଟା ମୁଇଁ ଗାଧି ଗୁଧା କରି ଆସି ଆଇଲିନ, 5:30ରୁ ଉପରେ ହେଇଗଲାନ। ଫେର୍ ଇଟା ଅଛନ୍ ମା ଲକ୍ଷ୍ମୀ ବସାମା, ତ ମୁଇଁ ରେଡ଼ି ଫେଡ଼ି ହେଇଗଲିନ। ତ ଚାଲୁନ୍, ବାବୁ ଛୁଆ ଫେର୍ ତ ସ୍କୁଲ ଯାଏସି, ଜାନୁଛନ୍ ଆପଣମାନେ, ତ ମୋରଟା ହରବର ତରବର ଆସି ସକାଲୁ ସକାଲୁ ମା ଲକ୍ଷ୍ମୀ ବସାବାର୍କେ। ତ ଚାଲୁନ୍, ଆଜକା ଭିଡ଼ିଓରେ କଣ୍ଟିନ୍ୟୁ କରିଥୁନ୍, କାଣା କାଣା କର୍ମା, ଆଜକା ଲାଷ୍ଟ ପାଲି ଏ। ତ ଦେଖୁନ୍, ଆଉ ଆଜକା କିନି ମଣ୍ଡପରେ ଯେନ୍ ମାନେ ଇଟା ମହାଲକ୍ଷ୍ମୀ, ମାନେ ବଡ଼ ମହାଲକ୍ଷ୍ମୀ ବସାଲା ହେଇଛେ, ତ ସେଟା ଲାଷ୍ଟ କରବେ। ତ ସେନ ଫେର୍ ଆଜ୍ କାଣା କାଣା ପ୍ରୋଗ୍ରାମ୍ ଅଛେ, ତ ଦେଖମା କାଣା କାଣା କରୁଛନ୍ ଯେ। ତ ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରିଥୁନ୍, ଦେଖବେ। ଆଉ ସବୁ ପାଲି ତ ହେଇଟା ଭାତ, ଦାଏଲ୍, ଖଟା, ତରକାରୀ, ଇଟା ସେଟା। ତ ଆପଣମାନେ କାଣା କାଣା କରସନ୍ ଯେ ମତେ କମେଣ୍ଟ କରବେ। ମୋରଟା ତ ଆପଣମାନେ ଦେଖୁଛନ୍, ଆପଣମାନଙ୍କରଟା ତମେ ଆପଣମାନେ କମେଣ୍ଟ କରୁନ୍ ଯେ ମୁଇଁ ଆପଣମାନଙ୍କରଟା ଜାନିପାରମି। ତ ଚାଲୁନ୍, ଆଜ୍ କାଣା କାଣା କରୁଛେଁ ଯେ ଦେଖଉଛେଁ। ଦେଖୁନ୍, ଇଟା ମୁଇଁ ମା ଲକ୍ଷ୍ମୀ ବସେଇ ପକାଲିନ, ଇଟା ମା ଲକ୍ଷ୍ମୀ ମୋର୍ ବସେଇ ହେଇଗଲାନ। ଆଉ ମା ଲକ୍ଷ୍ମୀରେ ଗୁଟେ ମତେ ଭଲ୍ ଲାଗ୍ସି। ଦେଖୁନ୍, ମୋର୍ ଦୀପରେ କେନ୍ତା ଫୁଲ୍ ଫୁଟ୍ଲା ଲେଖା ହେଇଛେ, ମାନେ ଦେଖୁନ୍ ଦେ। ଦୀପ୍ କେତେ ସୁନ୍ଦର ଫୁଲ୍ ଫୁଟ୍ଲା ଲେଖେ, ମାନେ ଇଟା କାଣା କହେସନ୍ କି, କାଣା କହେସନ୍ ମୁଇଁ ବି ନାଇଁ ଜାନି, ବାକି ଏନ୍ତାଟା ଦେଖଲେ ମତେ ଖୁସ୍ ଲାଗ୍ସି। ମହାପ୍ରଭୁଙ୍କର ମାନେ ମା ଲକ୍ଷ୍ମୀଙ୍କର କୃପା ବନି ରହୁ ସମସ୍ତଙ୍କର। ଆଉ ଯେତ୍କି ବିଲ୍ ବୁଦ୍ଧି ହେଲା ମୋର୍, ଯେତେ ବିଲ୍ ଜ୍ଞାନ୍ ହେଲା, ମୁଇଁ ହେତ୍କି ନ କରିଛେଁ। ଯେନ୍ଟା ଆହୁରି ଜ୍ଞାନ୍ ହେବେ ସେଟା ଫେର୍ ଆହୁରି ଆଗ୍କେ କରତେଲ୍ ଯିମି। ତ ଇଟା ମୁଇଁ ଫୁଲ୍ ପ୍ରସାଦ, ଫଲ୍ ମୂଲ୍ କରିକରି ପାଏନ୍ ପୁନା ଛଡ଼େଇ ଦେଇଛେଁ ଚାପେ କହୁନ୍ ଇଟା। ତ ଇଟା ତିନ୍ ରକମ୍ର ଫଲ୍ ମୂଲ୍ ଆନିଥିଲେ ତାର୍ ବାପା। ତ ନଡ଼ିଆ ଆନିଛନ୍, ବାକି ନଡ଼ିଆ ଇଥି ନାଇଁ ଦେମି, ଇଥି ମଡ଼ାଥି ଦେସି କିନି ବେଲେ, ଇଥି ନାଇଁ ଚଘେନ ମୁଇଁ ମା ଲକ୍ଷ୍ମୀକେ। ମଡ଼ା କାହାକେ ଦୁଇ ଚାର୍ଟା ଦେଇ ଫିରେସି, ମାନେ ଅଲଗା ଲୋକକେ କହୁନ୍, ତ ସେଟା ମୁଇଁ ସେଥି ଦେସି, ତ ହେଥିଲାଗି ଇଥି ନାଇଁ ଚଘାବାର୍ କହୁନ୍। ତ ଇଟା ମୁଇଁ ତିନ୍ ରକମ୍ର ଫଲ୍ ମୂଲ୍ ପ୍ରସାଦ କରିଦେଇଛେଁ। ଆଉ ମୁଇଁ ଇଟା ବସେଇ ଦେଇଛେଁ, ଦେଖୁନ୍ ମାଣବସା। ତ ଇଟା ମୋର୍ ହେଇଗଲାନ। ଦେଖୁନ୍ ମା ଲକ୍ଷ୍ମୀ କେତେ ସୁନ୍ଦର ଅଛନ୍, ବିରାଜମାନ କରିଛନ୍ କହୁନ୍। ତ ଇଟା ମୁଇଁ ମହାପ୍ରଭୁଙ୍କୁ, ମୋର୍ ଘରର୍ ମହାପ୍ରଭୁଙ୍କୁ ଫିର୍ ମାଲ୍ ମୁଲା ଦେଇକରି ସବୁଆଡ଼େ ପୁରା ପୁଛି ପୁଛା କରି, ସବୁଦିନ ପୁଛା ପୁଛି କରସି, ବାକି ଟିକେ ପୂଜା ପାଠରେ ବେଶୀ ଲାଗ୍ସି କହୁନ୍ ତ। ତ ଏଇଟା ଦେଖୁନ୍, ସବୁ ପୁରା ସାରା ଜାମିନ ମୁଇଁ ଗଦେ ଗୁଦା ସାରିଛେଁ। ଇନ ସବୁଆଡ଼େ ମୁଇଁ ପୂଜା ବିଲ୍ କରି ସାରିଦେଲିନ, ଫଟୋ ମୋର୍ ସବୁଟା ମୁଇଁ ପୂଜା କରି ପକାସି। ତ ଏଇଟା ମୁଇଁ ପୂଜା ପୂଜି ସାରିଲିନ, ତାପରେ ଆମେ ବୃନ୍ଦାବତୀନ ଆଉ ଅଏଁଲା ଗଛନ, ଈଶ୍ୱର ବାବାନ ବାଏର୍ ଆଡ଼େ କରସି କହୁନ୍ ସେଟା। ତ ସେଟା ହେଲେ କରି ସାରିଲିନ। ତ ଏଇଟା ମୁଇଁ ଦେଖୁନ୍ ତାପରେ ଏଛେନି ରନ୍ଧାବଢ଼ା ଷ୍ଟାର୍ଟ କରମି। ତ ଚାଲୁନ୍ ଦେଖମା କାଣା କାଣା ହଉଛେ ଆଜକା ଯେ। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍ ଇଟା ମୁଇଁ କିନି ପହେଲାରୁ, ତ ଷ୍ଟାର୍ଟିଂରୁ ତ ମହାଲକ୍ଷ୍ମୀ ବସେଇ ଦେଇଛେଁ। ତାପରେ ଇନ ମୁଇଁ କିନି ଗ୍ୟାସ୍ରେ କାଁ କାଣା ପୁଡ଼ି ଯୁଡ଼େ ଛାନ୍ଲି, ବାବୁ ଲାଗି ସ୍କୁଲ ଯିବାର୍ ଲାଗି, ତାର୍ ଲାଗି ଟିଫିନ୍ ଥି ଦେବାର୍କେ ପୁଡ଼ି ଗୁଡ଼ା ଦୁ ଛାନ୍ଲି ତେଲ୍ରେ କହୁନ୍ ସେଟା। ଆଉ ଇଟା କିନି ତାପରେ ମୁଇଁ ଇଟା ମହାପ୍ରଭୁକେ, ମାନେ ଲକ୍ଷ୍ମୀକେ ଚଘାବାର୍ ଲାଗି, ଏନ୍ତା ଭୋଗ୍ ଦେବାର୍ ଲାଗି ତାକେ ଘି ଥି କରସି କହୁନ୍। ତ ଇଟା ମୁଇଁ ଘିରେ ଫେର୍ କରମି ଇଟା ମଡ଼ା। ଏଇଟା ପହେଲା ଫାର୍ଷ୍ଟ ସିଗଡ଼ି ହେଲା କି ମୁଇଁ ଜତନିକେ ଧରି ଦେଇଥିଲି। ତାପରେ ଇନ ମୁଇଁ ମଡ଼ା ବନାମା କହୁନ୍, ସୁଜି ଆଉ ଅଟାରେ ଏଇଟା ଜତନି ଧରଲା ହେଇଥିଲା। ଆଉ ମୁଇଁ ତ ମା ଲକ୍ଷ୍ମୀକେ ହେନ୍ତା ଆମେ ଘିରେ ହିଁ ପ୍ରାୟ ପୂଜା କରସୁଁ, ଘିରଟା ହିଁ ସବୁଟା କରସିଁ କହୁନ୍। ଯେନ୍ଟା ପାପ୍ ଦୋଷ୍ ସେଟା ଦୁକାନ ବାଲା ମାନକୁ ଲାଗ୍ବା, ସେମାନେ ବେକୁଛନ୍, ଆମେ ଆନୁଛୁଁ ଘି ହିସାବେ କହୁନ୍। ତ କମ୍ ସେ କମ୍ ଗୁରୁବାର ଦିନର୍ ବେଲେ ଫେର୍ ଆମେ ଘିରଟା ସବୁ ଖାଏସୁଁ କରୁନ୍। ତ ଯେ ଖାଏବାଟା ତ ଥାଏ ମହାପ୍ରଭୁଙ୍କୁ, ଯେନ୍ ଲକ୍ଷ୍ମୀଙ୍କୁ ପ୍ରସାଦ ଯେନ୍ କଣ ବନାସୁଁ କିନି, ଯାଏଟା ଭୋଗ ଛଡ଼ାସୁଁ, ସେଟା ସବୁ ଘିରେ ହିଁ ୟୁଜ୍ କରସି ମୁଇଁ। ଆଉ ଇଟା କିନି ଦେଖୁନ୍, ମୁଇଁ ତାପରେ ଏଟାକେ ଜତନିକେ କିନି ଭଲସେ ଚଟକି ଦଉଛେଁ, ଯେନ୍ ଚଟକି ଦେଲେ କିନି ସେଟା ଗୋଲ୍ ଗୋଲ୍ ହେସି କହୁନ୍। ତ ଇନୁ କିନି ଆମେ ପୂଜା ଘି ଅଲଗାଟା ଆନସୁଁ, ଆଉ ଛାନବାର୍ ଲାଗି ଡାଲଡା ଘି ହିଁ ଆନସି। ଆଉ ଇଟା ଡାଲଡା ଘିରଟା ଦେଖୁନ୍ ମୁଇଁ କରୁଛେଁ। ତ ଯେନ୍ଟା ଫେର୍ ହଉ, ମିଲାୱଟ୍ ହଉ ୟା ଜାଣେ ହଉ, ଘିଟା ଘି ଏ କହେସି ମୁଇଁ। ଆଉ ଯେହେତୁ ପୂଜା ପାଠଟା ଘିରେ ହିଁ କରବାର୍ କଥା, ବାକି ସଭେ କହେସନ୍ ଡାଲଡା ଘିରେ ମିଲାବଟ୍ ଥିସି, ମିଲାବଟ୍। ତ ଯେନ୍ଟା ଆମେ ତ ଆଖି ନାଇଁ ଦେଖବାର୍ କହୁନ୍ ସେ ଜିନିଷଟା। ଆଉ ଅନିକ୍ ଘି ଫେର୍ ଆନସୁଁ ଯେନ୍ ପାଲି ଯେନ୍ତା କହୁନ୍, ତ ଯେନ୍ଟା ସରି ଯାଇଥିସି ପାସୁ ଦୁକାନୁ, ଯେନ୍ ଆମର୍ ଗାଁର ଦୁକାନୁ ଆନଲେ କିନି ଏଇଟା ଡାଲଡା ଘିରେ ହିଁ ମୁଇଁ କାମ୍ ଚଲେଇ ପକାସି, ନାଇଁ ହେଲେ ତାର୍ ବାପା ଛକୁ ଆନ୍ଲେ ଅନେକ୍ ଘି ଫେର୍ ଆନ୍ସନ୍, ସେଟା ପୂଜା କରବାର୍କେ ୟୁଜ୍ କରସୁଁ ବେଶୀ କହୁନ୍। ଆଉ ଇଟା କିନି ଦେଖୁନ୍, ଗୋଲ୍ ଗୋଲ୍ କରିଦେଲେ କିନି ଗୁଟେ ସାଇଜ୍ରେ ହେସି। ଏନ୍ତା ଗୋଲ୍ ଗୋଲ୍ କରିଦେବେ ବେଲେ ଗୁଟେ ସାଇଜ୍ରେ ସେ ମଡ଼ା ହେବା। ଆଉ ହେଇସ୍ଟା ଆନୁଥିବେ, ହେଇସ୍ଟା ବନଉଥିବେ ବେଲେ ଟିକେ ଛୋଟ୍ ବଡ଼୍ ହେଇଯାଏସି। ତ ଏନ୍ତା ପହେଲା ଗୋଲ୍ ଗୋଲ୍ କରିଦେବେ ବେଲେ ଗୁଟେ ସାଇଜ୍ରେ ହିଁ ହେବା। ଯେନ୍ତା ବନାବେ କହୁନ୍ ଏନ୍ତା। ତ ଇଟା ଦେଖୁନ୍, ଏନ୍ତା କରିକିରି ମୁଇଁ ସବୁକେ କରିଦେସି। ଅନହାନ୍ ଆସୁନ୍ ଆସୁନ୍ ଇଆଡ଼େ ମୋର୍ ହେଇଯିବା। ତ ଅନହାନ୍କେ ମୁଇଁ ବସେଇ ଦେଇଛେଁ, ଚାଉଲ୍ ଫେର୍ ଲଗାଲିନ ଏଥିକେ। ଆଉ ପହେଲା ଭାତ୍ଟା ହେଇଗଲା, ତାପରେ ଏଇଟା ମୁଇଁ ପିଠାକେ ପହେଲା ଛାଇନ୍ ଦେଲେ କିନି ବୁତାଟା ଉସରି ଯାଏସି କହୁନ୍ ଜଲ୍ଦି। ଆଉ ପଛେକା ଯଦି ଫିର୍ ଏନ୍ତା ପିଠା ପନା ବନଉଥିବେ ବେଲେ ଇଆଡ଼େ ତେଲ୍ ମାନେ ଗରମ୍ ହେଇଯାଉଥିବା ନ ଇଦି, ତାପରେ ଯାଇକିରି ଛାନୁଥିବ। ଆଉ ଏକ୍ଲା ଗଢ଼ିକରି ବନାବାରଟା ମୁସ୍କିଲ୍ ଲାଗ୍ସି ଟିକେ, ହର୍ବର୍ ତର୍ବର୍ ସିଗିଡ଼ି ଦିଏସି କିନି, ତ ଏଇଟା ମୁସ୍କିଲ୍ ଲାଗ୍ସି। ତ ଠିକ୍ ଏନ୍ତା ଆରାମସେ ଦେଖୁନ୍, ପହେଲା ଜତନି ଧରିଦେଲି, ବନେଇ ପକାଲି, ତାପରେ ସବୁ ଗଢ଼ି ଭିଲ୍ ପକାଲି। ଏଇଟା ବନେଇକରି ଚାଉଲ୍ ଚୁଲା ଲଗେଇଦେଲି ମଝିଥି କହୁନ୍। ତ ତାପରେ ଭାତ୍ ହଉନ୍ ହଉନ୍ ଛାନିଦେମି। ତାପରେ ଏଇଟା ଯେନ ଅଧା ବନେଇଥିମି କିନି, ତାପରେ ସେଟାକେ ଛାନ୍ତେଲ୍ ଯିମି, ତ ଜଲ୍ଦି ହେଇଯାଏସି। ଆଉ ଇ ପାଲି ମୋର୍ ଜଲ୍ଦି ହିଁ ହେଲା କହୁନ୍, ଆଗ୍କେ ଭିଡ଼ିଓରେ ଦେଖ୍ବେ ଯେ କେନ୍ତା ହେଲାଟା। ତ ଏଇଟା କିନି ମୁଇଁ ଏଇଟା ଆରାମସେ ବସି ବସି କରି ଏଇନ ମୁଇଁ ସବୁଟା କରି ପକାଲି। ପହେଲା ଜତନିଟା ଏଇଟା ଗଢ଼ବାରଟା ବେଶୀ ବେଲ୍ ଲାଗ୍ସି କହୁନ୍ ନା, ଛାନବାରଟା ବେଲ୍ ଭିଲ୍ ନାଇଁ ଲାଗେ। ତାପରେ ଏଇନ ଗଢ଼ି ସାରିଲି, ତାପରେ ମୁଇଁ କିନି ଇନ ତରକାରୀ ଲାଗି ହେଇନ ବସିକରି କାଟି ପକାଲି ସବୁଟା। ତାପରେ ମୁଇଁ ଭାତ୍ ଇତି ହେଲା କି ଇଟା ଛାନଲି, ତାପରେ ତରକାରୀ ବସାଲି କହୁନ୍, ତାପରେ ଶାଗ୍ ରାନ୍ଧଲି, ପାତଲଘଣ୍ଟା ଖଟା କଲି, ଆଉ ଗ୍ୟାସ୍ରେ ଦୁହି ସାଇଡ଼୍ରେ ମୁଇଁ ଖିରି ଆଉ ଦାଏଲ୍କେ ବସେଇଥିଲି। ଏକା ସାଙ୍ଗେ ମୋର୍ ଏଖେ ଘାତି ସବୁଟା ହେଇଗଲା କହୁନ୍। ଆଉ ବେଶୀ କରି ମତେ ଟାଇମ୍ ନେସି ପିଠାପନାଟା ଟିକେ। ତ ପିଠାପନା ଯତନି ଧରିଥିବେ ଗାଁ ପୁରା ଗଢ଼ବାରଟା ବେଶୀ ଲାଗ୍ସି କହୁନ୍। ଗଢ଼ୁଥିବ, ବନଉଥିବ ବେଲେ ମୋର୍ ଦ୍ୱାରା ନାଇଁ ହୁଏ। ଆଉ ଏଇଟା ଗଢ଼ି ଗୁଡ଼ା କରି ରଖିଦେଲେ ଠିକ୍ ଆରାମସେ ଛାନି ହେସି। ତ ଇଟା ଦେଖୁନ୍, ଆଉ ଇ ଟାଇମ୍ରେ ମା ଫେର୍ କରି ଲାଗସନ୍। ମା କରି ଲାଗସନ୍, କାଏଁ ହେଲା ଯେ କି ସେମାନେ କିନି ତାହାକୁ ଇ ଯେନ୍ ଲକ୍ଷ୍ମୀ ପୁରାଣ ଟାଇମ୍ରେ କହୁଛେଁ, ମଗଶିର୍ ମାସେ ଯେନ୍ ଥଣ୍ଡା ବେଶୀ ଲାଗ୍ସି କିନି, ବେଲେ ସେ ସଖାଲୁ ଟିକେ ନାଇଁ ଗାଧନ୍। ତ ମୁଇଁ କିନି ଜଲ୍ଦି ପୂଜା କରସି, ମୋର୍ଟା ଜଲ୍ଦି ହେସି କିନି। ଦେଖୁନ୍, 4-5 ବଜେନୁ ଉଠିଥିବେ, ପୂଜା କରିଥିବେ, ଆଉ 12 ବଜେ ଭୋଗ୍ ଛଡ଼ାବେ ବେଲେ କାଏଁ ଲାଭ୍ ଦେବା? 12 ବଜେ ତ ସୋତ୍ ଦିନ ଆମେ ଖାଉଛୁଁ ମିତାରେ। ତ ମା ଲକ୍ଷ୍ମୀକେ ଯେହେତୁ 4 ବଜେନୁ ଆମେ ଇଆଡ଼େ ପୂଜା କରୁଛୁଁ ଉଠିକରି, ତ 12 ବଜେ ଖାଏବାର୍କେ କେତେ ଦେମା କହେସି, ଆମେ କରି ପକାମି ବତେଇ ଦିଅ କହେସି କିନି। ସେଥିର୍ଲାଗି ମୁଇଁ ଯତନି ଘାଟଲାର୍କେ ମା'କେ ଦେଖେଇକରି ଘାଟି ପକାସି, ବନେଇ ପକାସି କହୁନ୍, ଜାନ୍ସି ଟିକେ ଟିକେ। ଆଉ ଇଟା ଯେନ୍ତା ହଉ ଟେଡ଼େଂ ମେଡ଼େଂ କରି ବନେଇ ପକାମି, ତମେ ଲେଟ୍ରେ ହେଲେ ଗାଧଲେ ଚଲୁଥିବା ନ କହେସି। ଆମେ କିନି ମଗଶିର୍ ମାସଟା କିନି କରି ପକାସି କହୁନ୍। ଆଉ ବାକି ଦିନଟା ତାପନେ ସବୁ କରସନ୍, ମତେ ବି ହେନ୍ତା ନାଇଁ ଆସେ। ବାକି ଇ ଦିନଟା ପୂଜା ପାଠଟା ନିଜର୍ ଫିର୍ ନିଜେ ଶିଖିଥିବାର୍ ମିତାରେ, ହେ କିନି। ତ ହେଥିର୍ ଲାଗି ମୁଇଁ ଶିଖ୍ମି କହିକିରି ମୁଇଁ ଟ୍ରାଏ କରସି, ନାଇଁ ହେଲେ ମା କିନି ଛନାପନା ସବୁ ଆମର୍ ବଢ଼ିଆ କରସନ୍। ଆଉ ମତେ ଫେର୍ ହେନ୍ତା ଛନାପନା ଡର୍ ବି ଲାଗ୍ସି କହୁନ୍, ଆଉ ମତେ ଛନାପନା ବି ନାଇଁ ଆସେ ହେତ୍କି। ମୁଇଁ ହରବରିଆ ନାଇଁ ତ ଛିଟକି ଛୁଟକା କରି ବେଶୀ ହେସି ମୋର୍। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍ ମୁଇଁ ରାନ୍ଧି ବାଢ଼ି ସାରିଦେଲିନ, ଆଉ ଆଜ୍ କିନି ବହୁତ ଜଲ୍ଦି ଉସରେଇ ଦେଇଛେଁ ମୁଇଁ। 10 ବଜକେ ଇଟା ପାଏନ୍ ଛଡ଼ା ବାଢ଼ି ପକାଲିନ ମୁଇଁ, ଆଉ ରାନ୍ଧି ବାଢ଼ି କରି ସବୁ ରେଡ଼ି କରିଦେଲିନ। ଆଉ ରନ୍ଧା ବଢ଼ାରେ ହୋଇଛେ ଭାତ୍, ଦାଏଲ୍, ତରକାରୀ, ପାତଲଘଣ୍ଟା ଖଟା କରିଛେଁ ଆମିଲା ନାଇଁ କରି, ଆଉ ଶାଗ୍ କରିଛେଁ, ଆଉ ପିଠା, ଖିରି, ପୁଡ଼ି। ଏତେ ଜିନିଷ୍ ଇଟା ଏଛେନ୍ ପାଏନ୍ ଛଡ଼ା କର୍ମି। ତ ଆପଣମାନଙ୍କୁ ଦେଖଉଛେଁ, ଚାଲୁନ୍। ଆଜକା ବହୁତ ଜଲ୍ଦି କରି ସାରିଛେଁ କହୁନ୍, ଉସରେଇଛେଁ, ମାନେ ସବୁଟା ଉସରେବାଟା ତ ସବୁ ପାଲି ଉସରାସି, ବାକି ପିଠା ପନାଟା ଟିକେ ଲେଟ୍ ହେସି, ତ ମୁଇଁ ଆଜକା ପିଠାକେ ଜଲ୍ଦି ବନେଇ ପକେଇଛେଁ। ଆଉ କିନି ଆଜକା ଲାଷ୍ଟ ପାଲି ଏ, ପହେଲା ପାଲି ଗାଇଥିଲି, ଲାଷ୍ଟ ପାଲି ଗାଇମି, ଦୁଇ ପାଲି ହେଲେ ଗାଇମି ବୋଲିକିନି ମନେ ଭାବିଥିଲି କହୁନ୍ ଲକ୍ଷ୍ମୀ ପୁରାଣ, ତ ହେଥିଲାଗି ବୋଲି ଟିକେ ଜଲ୍ଦି ଉସରାଲି। ବାବୁ ଛୁଆର ଆଏବାର୍ ତକ୍ ମୁଇଁ ଗୀତ୍ ଗୁତା ଗାଇକରି ସାରି ଦେଇଥିମି ନ କହୁନ୍, 11:30କେ ଆଏସି, ତ ଘଣ୍ଟେ 1.5 ଘଣ୍ଟା ଲାଗିଯିବା। ତ ମୁଇଁ ଜଲ୍ଦି ଜଲ୍ଦି ଯାଉଛେଁ, ଆରତି ଉର୍ତା ଦେଇକରି, ପାଏନ୍ ପୁନା ଛଡ଼େଇକରି, ଆରତି ଦେଇକରି ମୁଇଁ ବହି ପଢ଼ମି। ତ ଆପଣମାନଙ୍କୁ ଦେଖଉଛେଁ, ଚାଲୁନ୍ ଭିଡ଼ିଓ କଣ୍ଟିନ୍ୟୁ କରିଥଉନ୍। ଦେଖୁନ୍, ଇଟା ମୁଇଁ ବାଢ଼ି ବୁଢ଼ା କରି ସାରିଲିନ, ଇଟା ମୁଇଁ ସବୁ ବାଢ଼ି ବୁଢ଼ା ଦେଇ ଦେଇଛେଁ। ତାପରେ ଇନ ମୁଇଁ ସବୁକେ ଖାପି ଦେଇକରି କିନି ସବୁକେ ସେନ୍ତା କରିଦେଇଛେଁ, ନାହେଲେ ଚାଟି ଲାଗି ଯାଏସନ୍। ତ ଗାମାସିଂ ଦେଇକରି ମୁଇଁ କଭର୍ କରିଦେଇଛେଁ, ଯେତେ ମୋର୍ ଖୁରିକିନା ରଖିଛେଁ କହୁନ୍। ତ ଇଟା ଚାଲୁନ୍, ଏଛେନ୍ ପୂଜା କରି ଯିମା। ତ ଇଟା ମୁଇଁ ଯାଏସି, ତାପରେ ଇନ ମୁଇଁ ରନ୍ଧାବଢ଼ା ସାରିଛେଁ କହୁନ୍। ଆଉ ଇନ ମୁଇଁ ଦେଖୁନ୍, ବୃନ୍ଦାବତୀ ଇନ କେନ୍ତା ପାଏନ୍ ଛଡ଼େଇଛେଁ ଯେ ଆଦେ ଖିରି ପିଠା ଆଉ ଫଲମୂଲ୍ କରି ପାଏନ୍ ଛଡ଼େଇ ଦେଇଛେଁ କହୁନ୍। ତାପରେ ଇନ ମୁଇଁ ଘରକେ କର୍ମି ଇଟା। ତ ଇଟା ଆମର୍ ମହାପୁରୁ ଘର୍, ରନ୍ଧା ଘର୍ ପାଖେ। ତ ଇଟା ଦେଖୁନ୍, ଇନ ମୁଇଁ ରେଡ଼ି କରିକିରି ମଢ଼େଇ ଦେଇଛେଁ ଆଲତି ସଜବଜ ସବୁ ରେଡ଼ି କରି ମଢ଼େଇ ଦେଇଛେଁ, ଧୂପ୍ ଗୁବୁଲ୍। ତାପରେ ଇନ ମୁଇଁ ଫଲମୂଲ୍ ଇଥି ପାଏନ୍ ଛଡ଼େଇ ଦେଇଥିଲି ଆଗରୁ। ଏଛେନ୍ ଖିରି ପିଠା, ଭାତ୍, ସବୁଟା ତରକାରୀ, ଶାଗ୍, ଖଟା ସବୁଟା କର୍ମା। ଆଉ ଗୁଟେ ଜିନିଷ୍ ଦେଖୁନ୍, ଇଟା ମୋର୍ ଦୀପରେ କେନ୍ତା ହେଇଛନ୍ ଦେଖୁନ୍, ପୁରା ଫୁଲ୍ ଫୁଟି ଯାଇକରି ପୁରା ଫୁଲ୍ ଫୁଟଲା ଲେଖାଏ ପୁରା ଦିଖୁଛନ୍, ଲେକିନ୍ କିନି ଦେଖୁନ୍ ଇଟା କେନ୍ତା ହେଇଛେ ଯେ। ଆଉ ଏନ୍ତା ଫୁଲ୍ ଫୁଟଲାଟା ମୁଇଁ କାଣା କାଣା କହିକିରି ଫୁଲ୍ ଫୁଟିକିରି ପୁରା ହିଟେଇ ଦଉଥିଲି କାଣା କହିକିରି, ଲେକିନ୍ ଇଟା ମା'ଙ୍କର ଆଶୀର୍ବାଦ ଏ, ମାନେ ବହୁତ ଶୁଭ୍ ଜିନିଷଟିଏ ଇଟା। ଦେଖୁନ୍ କେନ୍ତା ଫୁଲ୍ ଫୁଟଲା ଲେଖା ହେଇଛେ ଯେ ପୁରା ମସ୍ତ ଦିଶୁଛେ ସବୁଆଡ଼େ, ପୁରା ଝିତିରଗା ଫୁଲ୍ ଫୁଟିଛେ ଲେଖା। ସଏଲତାଟା ହେଇଛେ କହୁନ୍, ହେନ୍ତା ସଏଲତାଟା ଦେଖୁନ୍ ମସ୍ତ ହେଇଛେ। ଇ ଭିଡିଓରେ ଭଲସେ ଦିଶୁଛେ କି ନି ଯେ ମୁଇଁ ଭଲସେ କହି ନାଇଁ ପାରବାର୍, ଲେକିନ୍ ରିଏଲରେ ବହୁତ ସୁନ୍ଦର। ଏନ୍ତା ଭୁଗା ପଦମ୍ ଫୁଲ୍ କେନ୍ତା ଭୁଗା ହେଇଥିସି କିନି, ଏନ୍ତା ହେଇକିରି ଏନ୍ତା ଭୁଗା ହେଇଥିସି କିନି, ପୁରା ଡିଟେଲ୍ ହେନ୍ତା ହେଇଛେ। ତ ଚାଲୁନ୍, ମୁଇଁ ମା'ଙ୍କୁ ପ୍ରସାଦ, ମୁଇଁ ମୋର୍ ଅନ୍ନ ଭୋଗ ଛଡ଼େଇ କରି ମୁଇଁ ଆପଣଙ୍କର ସାଙ୍ଗେ କଥା ଲାଗୁଛେଁ। ତାପରେ ଆଲତି ଦେମା, ଧୂପ୍ ଗୁବୁଲ୍ ସବୁ ଦେମା। ତ ଚାଲୁନ୍, ବହି ଫେର୍ ପଢ଼ମା। ଦେଖୁନ୍ ଆବେ, ତ ମୁଇଁ ବହି ବୁହା ଟିକେ ପଢ଼ସି। ଦେଖୁନ୍, ତାପରେ ମୁଇଁ ପାଏନ୍ ପୁନା ଛଡ଼େଇ ଛୁଡ଼ା ଦେଲି। ତାପରେ ଇନ କିନି ମୁଇଁ ମୁଡ଼ିଆ ମୁଡ଼ି ମାରଲି, ଆଉ ମା'ଙ୍କୁ ଯେନ୍ଟା ମୋର୍ ମାନେ ଯେତ୍କି ଜାଣା ହେଇଛେ ମୋର୍ ଦ୍ୱାରା ହେତ୍କି ମୁଇଁ କରିଛେଁ କହିକିରି କ୍ଷମା ବିଲ୍ ପ୍ରାର୍ଥନା କଲି କହୁନ୍। ଆଉ ଯେନ୍ଟା ମୋର୍ ଦ୍ୱାରା ହେଇଛେ ସେଟା ସ୍ୱୀକାର କରୁନ୍, ଯେନ୍ଟା ବି ନାଇଁ ସେଟା ମତେ ଜ୍ଞାନ ଦଉନ୍ ଯେ ମୁଇଁ ଫେର୍ ନେକ୍ସଟ ଟାଇମ୍ରେ କର୍ମି। ଯେନ୍ଟା ବି ଖେଁଡ଼ିଆ ଡେଁଡ଼ିଆ କାଣା ହେଇଥିବାଟା, ଭୁଲ୍ ଭାଲ୍ ହେଇଥିବାଟା ମାଫ୍ କରବେ କହିକିରି ଆହ୍ୱାନଟେ କରିକିରି ମୁଡ଼ିଆଟେ ମାରିଦେଲି। ତାପରେ କିନି ମୁଇଁ ଇନ ବହି ପଢ଼ବାର୍ ଲାଗି ସଜବଜ କରଲି ଇନ କିନି। ତାପରେ ଇନ ଦୀପ ଯେନ୍ ଆମେ ଇଟା ଧୂପ ଦେସୁଁ କିନି, ସେଟାକେ ଧୂପ ପହେଲା ଦେଲି। ତାପରେ ଆଲତି ଦେଇକରି ଲାଷ୍ଟ କଲି କହୁନ୍। ତ ଇନ କିନି ଧୂପ ଦେବାଟା ମୁଇଁ କାଏଁଥି ଦେସି, ମୁଇଁ କିନି ଦେସି ନଡ଼ିଆ କତା। ନଡ଼ିଆ କତାରେ ଧୂପ ଯେନ୍ ଦେସୁଁ କିନି, ଧୂପ୍ ଗୁବୁଲ୍, ହେଟାକେ ନଡ଼ିଆ କତାକେ ପହେଲାରୁ ମୁଇଁ ଶୁଖେଇ କରି ରଖିଦେଇଥିସି ଜଡ଼ି କୁଟିଥି। ବହୁତ ଥର୍ ସବୁଟା ଲାଗ୍ସି କିନି ଆମକେ ସବୁବେଲେ, ଯେତେବେଲେ ଜାଣା ହେଲେ ସବୁବେଲେ ଆମେ କେନ ଜୁଏ ଜାଲୁଛୁଁ କି, ଆଉ ସିଗଡ଼ି ଜୁଏ ତ ନାଇଁ ହୁଏ, ହେନ୍ତାଟା ମାନେ ନାଇଁ ବତରଖାଏ ହେନ୍ତାଥି। ତ ହେଥିର୍ଲାଗି ଆମେ ନଡ଼ିଆ କତା ଶୁଖେଇ କରି ଜଡ଼ିଥି ରଖିଦେଇଥିଲେ, ଯେନ୍ ପୂଜା ପାଠ ହେଲା କହେଲେ ସାଙ୍ଗେ ସାଙ୍ଗ୍ ଖୁଜି ନାଇଁ ଲାଗେ ହାମକେ, ସେଟା ସାଙ୍ଗେ ସାଙ୍ଗ୍ ମହାପ୍ରଭୁ ଘରନ ହିଁ ଥିସି ସବୁଟା। ତ ସେଥିର୍ଲାଗି ଆମେ ଇଟା ନଡ଼ିଆ କତାରେ ଧୂପ୍ ଗୁବୁଲ୍କେ ମୁଇଁ ଜଲାସି କହୁନ୍। ଆଉ ଆପଣମାନେ କିଏ କେନ୍ତା କେନ୍ତା କରସନ୍ ଯେ ମତେ କମେଣ୍ଟ କରବେ। ସମସ୍ତେ ପ୍ରାୟ ଏଭେ ଏନ୍ତା ନଡ଼ିଆ କତାରେ ହିଁ କରୁଛନ୍। ଆଉ ଜୁଏ ସବୁବେଲେ ତ ସମ୍ଭବ୍ ନୁହେଁ, ଜୁଏ ତ ଜାଲବାର୍ ନି ଫିର୍ ଆମେ ହେତ୍କି କହୁନ୍, ତ ସବୁବେଲେ କେନୁ ଆନ୍ମା ଜୁଏ? ହେଥିର୍ଲାଗି ଯେନ୍ଟା ଯେତେବେଲେ ହେଲା ଯେନ୍ତେ ଟିକେ ହେନ୍ତି ଆଡ଼ଜଷ୍ଟ କରି କରି ଚଲବାର୍କେ ପଡ଼ବା। ତ ହେଥିର୍ଲାଗି ଇଟା ଦେଖୁନ୍, ଥରେ ଜାଲ୍ଲି, ଟିକେ ମିତାର୍ କୁହୁଲିଲା, ବାକିଟା ରହିଗଲା। ତ ଫେର୍ ଥରେ ଯାହାକେ ଜାଲି କରି ଲିଭେଇ ଦଉଥିଲି। ଦେଖୁନ୍, ବହୁତ୍ ଥର୍ ହେନ୍ତା ହେସି, ମାନେ ଜଲୁଛେ ଦେଖୁନ୍, ଲିଭି ଯାଏସି। ତାପରେ ଯେନ୍ ଧୂପ୍ ଗୁବୁଲ୍କେ ଦେଇଛେ କିନି, ନାଇଁ କୁହୁଲୁଥିଲା। ତ ନାଇଁ କୁହୁଲୁଥିଲା ହେଲେ ଫେର୍ ଥରେ ମୁଇଁ ଜାଲି କରି ଫେର୍ ତାହାକେ କୁହୁଲାଲି ବେଲେ ତାପରେ କୁହୁଲିଲା ଦେଖୁନ୍। ଆଉ ଇଟା ତ ମେନ୍ ଜିନିଷ୍ ଏ କୁହୁଲାଟା ମା'ଙ୍କର୍, ମାନେ ତାଙ୍କର୍ ସେଟା ଏ। ବାକି ତ ସବୁ ଜିନିଷ୍ ଆମେ ଦଉଛୁଁ, ବାକି ଇ ଜିନିଷ୍ଟା ଧୂପଟା ବେଶୀ ମେନ୍ ଜିନିଷ୍ ଏ। ଆଉ ଯେହିଁ ଦେଖବେ ଦେବୀ ମା ମାନଙ୍କର୍, ସବୁ ଦେବୀ ମା ମାନଙ୍କର୍ କିନି ଧୂପଟା ବେଶୀ ମେନ୍ ଏ। ତାଙ୍କର୍ ପୂଜା ପାଏସି କହେସନ୍ ସମସ୍ତେ ଧୂପଥି, ତ ସେଥିର୍ଲାଗି ବୋଲି। ଆଉ ଆମେ ଯେନ୍ ଅଗରବତୀ ଫେର୍ ଜାଲୁଛୁଁ, ସେଟା ଫେର୍ ସମସ୍ତେ କହେସନ୍ ଇ ଜିନିଷ୍ଟା ମିଲାବଟ୍ ଏ, ସେ ଜିନିଷ୍ଟା ମିଲାବଟ୍ ଏ। ଅଗରବତୀ ଭିଲ୍ ଥି କେନ୍ ନୁକୋ ଜିନିଷ୍ ଏ କେଁ, ସେଟା ଭିଲ୍ ତ କେଁ ମିଲାବଟ୍ ହେଇଥିବା। ବାକି ଅଗରବତୀକେ ତ କିହେ ୟୁଜ୍ ନାଇଁ କରୁ ନାଇଁ କହେବାର୍ ନି, ସମସ୍ତେ ୟୁଜ୍ କରୁଛୁଁ। ତ ହେଥିର୍ଲାଗି ଯେନ୍ଟା ମିଲାବଟ୍ ହେଇଥାଉ ନାଇଁ ହେଇଥାଉ, ଜାଣା ଫେର୍ ହେଇଥାଉ, ସେଟା ଯେନ୍ ମାନେ ବନଉଛନ୍ କି ନି, ସେମାନେ ସେଥିର୍ ପାପଟା ଭୁଗ୍ବେ। ଆମେମାନେ ତ କରବାର୍ ଲୋକ୍ ନୁହଉଁ ସେ, ଆମେ ତ ଦେବାର୍ ଲୋକ୍ ହଉଁ, ତ ଆମେ କାଏଁ କରି ସେ ପାପଟା ବୋହିମୁ? ତ ସେ ପାପଟା ସେ ତାକର୍ ନିକେ ଯିବା କହୁନ୍। ତ ହେଥିର୍ଲାଗି ମୁଇଁ ତ ହେନ୍ତାଟା ନାଇଁ ମାନେ। ମୁଇଁ ତ ହେନ୍ତା ଜିନିଷ୍ ମାନଙ୍କୁ ନାଇଁ ମାନେ, କିଏ କାଣା କଲା ନାଇଁ କଲା ସେ ଜିନିଷ୍ଟା ମୁଇଁ ହେତେ ବି ନାଇଁ ଦେଖେଁ। ତ ମୁଇଁ ମୋର୍ ଦ୍ୱାରା ଯେନ୍ଟା ହେସି, ଯେନ୍ଟା ଯେତେବେଲେ ଜାଣା ହେଲା, ସବୁ ମହାପ୍ରଭୁ ବୁଝବେ, ଆମେ ଦେବାର୍ ଲୋକ୍, ଦେଖବାର୍ ଲୋକ୍, ହେ କି ନି? ତ ହେଥିର୍ଲାଗି ମୁଇଁ ସବୁଟା ଯେନ୍ଟା ହେସି ସବୁଟା କରସି। ଏଇଟା ଦେଖୁନ୍, ତାପରେ ମୁଇଁ ମୁଡ଼ିଆଟେ ଫେର୍ ମାରଲି, ତାପରେ ଆଲତିକେ କର୍ମା। ଆଲତି ଦେଲା ବେଲେ ବହୁତ ଭଲ୍ ଗୀତ୍କେ ଗାଏସି କହୁନ୍। ତ ଗୀତ୍ଟେ ଗାଏସି, ବାକି ମୁଇଁ ଆଲତିର ଗୀତ୍କେ ଆପଣମାନଙ୍କୁ ନାଇଁ ଶୁନେ। ଆଉ ଆଲତି ଉଲ୍ତା ଦେଇ ସାରିଦେଲି। ଇଟା ଆଲତି ଦେଇକରି ସାଏଲି, ତାପରେ ମୁଇଁ ଇନ ସବୁକେ ପାଏନ୍ ପୁନା ଛଡ଼େଇ ସାଏଲି, ଫେର୍ ସବୁଟା ଦେଖେଇଦେଲି ଆପଣମାନଙ୍କୁ। ଦେଖୁନ୍, ଆଲତି ଦେଲା ବେଲେ ଗୀତ୍ ଗାଏସିଁ କହୁନ୍, ବାକି ସେ ହେନ୍ତା ଗୀତ୍ ମାନେ ପୁରା ମା ଲକ୍ଷ୍ମୀଙ୍କର ଆରତି ନୁହେଁ ସେ, ଯେନ୍ଟା ଡେଲି ୟୁଜ୍‌ରେ ଗାଏସୁଁ ହେନ୍ତା ଗୀତ୍ ଏ। ତାପରେ ଇନ ମୁଇଁ କିନି ଶଙ୍ଖ ଫୁକ୍ସିଁ, ଆଉ ଶଙ୍ଖ ସବୁଥର ଫୁକ୍ସିଁ, ବାକି ମୋର୍ ଦ୍ୱାରା କେନ୍ ଥର ଫୁକି ହେସି, କେନ୍ ଥର ନାଇଁ ହୁଏ, ଲେକିନ୍ ମୁହୁଁଟା ମାନେ ମୁହୁଁ ବହୁତ ଜୋର୍ ସେ ଚିଆସି କହୁନ୍ ଇଥି। ତ ତାପରେ ମୁଇଁ ଷ୍ଟାର୍ଟ କଲି ବହି ପଢ଼ବାର୍ଟା। नमस्ते तु महामाये श्रीपीठसुरपूजिते, शङ्खचक्रगदाहस्ते महालक्ष्मी नमोऽस्तु ते। नमस्ते गरुडारूढे कुलासुरभयङ्करी, सर्वपापहरे देवी महालक्ष्मी नमोऽस्तु ते। सर्वज्ञे सर्ववरदे सर्वदुष्टभयङ्करी, सर्वदुःखहरे देवी महालक्ष्मी नमोऽस्तु ते। सिद्धिवृद्धिप्रदे देवी भक्तिमुक्तिप्रदायिनी, मन्त्रमूर्ते सदा देवी महालक्ष्मी नमोऽस्तु ते। आद्यन्तरहिता देवी आद्यशक्ति माहेश्वरी, योगजे योगसम्भूते महालक्ष्मी नमोऽस्तु ते। स्थूलसूक्ष्ममहारौद्रे महाशक्ते महोदरे, महापापहरे देवी महालक्ष्मी नमोऽस्तु ते। पद्मासनस्थिते देवी परं ब्रह्मं स्वरूपिणी, परमेष्ठी जगन्माता महालक्ष्मी नमोऽस्तु ते। श्वेताम्बरधरे देवी नानालङ्कारभूषिते, जगत्स्थिते जगन्माता महालक्ष्मी नमोऽस्तु ते। महालक्ष्मीष्टकं स्तोत्रं यः पठेत् भक्तिमान् नरः, सर्वसिद्धिमवाप्नोति राज्यप्राप्तोऽपि सर्वदा। एकं कालं पठेन् नित्यं महापापविनाशनम्। द्विकालं यः पठेन् नित्यं धनधान्यसमन्वितम्। त्रिकालं यः पठेन् नित्यं महाशत्रुविनाशनम्। महालक्ष्मी भव नित्ये प्रसन्ना वरदा शुभा। इति इन्द्रकृतं श्रीमहालक्ष्मी अष्टकं सम्पूर्णम्। ଦେଖୁନ୍, ମୁଇଁ ଏଛେନ୍ ପୂଜା ପାଠ ସବୁ ସାରିଲିନ, ଆଉ ବହି ବୁହା ପଢ଼ି ସାରିଲି କହୁନ୍, ବହି ପଢ଼ି ସାରିଲି। ଆଉ ଇଟା କିନି ମୁଇଁ ଦେଖୁନ୍, 12:30 ହଉଛେ ଏଛେନ୍। ତ ଇଟା ପଢ଼ି ପୁଢ଼ା ସାରିଛେଁ, ଆଉ ଏଛେନ୍ ମୁଇଁ ପାଏନ୍ ଛଡ଼ାକି ଇଆଡ଼େ ଆନି ଆଇଲି, ଏଛେନ୍ ଭାତ୍ ଭୁତା ଖାଏମୁ। ତାପରେ ମୁଇଁ ତାର୍ ବାପାକେ ପୂଜା ପୂଜି କରିଦେସିଁ, ତାପରେ ଯାଇକିରି ବି ଫେର୍ ମହାଲକ୍ଷ୍ମୀ ଉଠାସିଁ, ତାପରେ ଖାଏସିଁ କହୁନ୍। ତ ତାପରେ ହେଟା କର୍ମା। ତ ଏଇ ଭିଡିଓକେ ଇନୁ ଏଣ୍ଡ କରୁଛେଁ। ବେଲବୁଡ଼ା ମାନେ ସନ୍ଧ୍ୟାରେ ଆମର୍ ମଣ୍ଡପରେ ହେବା। ତ ସେତେବେଲର୍ ଭିଡିଓ ଫେର୍ ମୂଲ୍ ଷ୍ଟାର୍ଟ କରମି ଇନୁ। ତ ଆଜିର ଭିଡିଓଟା ଇନୁ ଏଣ୍ଡ କରୁଛେଁ। ଆପଣଙ୍କୁ ଭଲ୍ ଲାଗିଥିବା ବୋଲି ମୋର୍ ଆଶା। ଯଦି ଭିଡିଓ ଭଲ୍ ଲାଗିଥିଲା, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। କେହି ବି ନୂଆ ଅଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ତ ରହିଲି, ସମସ୍ତଙ୍କୁ thank you. ଦେଖା ହେମା ନେକ୍ସଟ ଭିଡିଓ। ଆଉ ଇଟା ଦେଖୁନ୍, ଲାଷ୍ଟକେ ଯେତେବେଲେ ମୁଇଁ ସବୁ ପୂଜା ପୂଜି ସାରି କରି କିନି ସବୁ ତାର୍ ବାପାକେ ଫେର୍ କରି ସାରିଥିଲି ନ, ତାପରେ ଇନୁ ମହାଲକ୍ଷ୍ମୀ ଉଠାବାର୍ ଲାଗି ଆସ୍ଲି। ମୋର୍ ନାଇଁ ଖାଇବାର୍ ଆଗରୁ ମୁଇଁ ମହାଲକ୍ଷ୍ମୀ ଉଠେଇ ପକାସିଁ କହୁନ୍। ତ ମୁଇଁ ତାପରେ ଇଆଡ଼େ ଖାଇବାର୍ କେ ଦେଇଥିଲି, ଉଠାଲି ବେଲେ ଦେଖୁନ୍, ପଦମ୍ ଫୁଲ୍ ଲେଖେ ପୁରା ଫୁଟି ଯାଇଛେ, ପୁରା ଫୁଟଲା ଲେଖେ ଦୀପଟା ଦିଶୁଛେ। ତ ଆଜକା ବହୁତ ଭଲ୍ ଲାଗଲା ମତେ ଇଟା, ଇ ଦିନ୍କେ ଦେଖବାର୍ ଲାଗି ବୋଲି।